ହାଇ ଫ୍ରେଣ୍ଡସ୍, କେନ୍ତା ଅଛ? I Hope ସଭେ ଭଲ୍ ଥିବ ନିଜର ନିଜର ଘର ମାନକୁ। ତ ଫ୍ରେଣ୍ଡସ୍, ଇଟା କାହିଁ ଯାଉଛେଁ ଦେଖ ମୁଇଁ, ବାକି ଇହାଦେ ନାଇଁ କହେ କାହିଁ ଯାଉଛେଁ ଯେ, ସେନିକେ ପହଞ୍ଚିଲେ ଦେଖବ। ତ ଦେଖ, ଇଟା ଯାଉଛେଁ ରାସ୍ତାରେ। ହେଲେ ଇଟା ବସ୍ ଷ୍ଟପ୍‌ରେ ଦେଖ କେତେ ବେଲେ ଅଟକିଲି, ବାକି ବସ୍ ନାଇଁ ଆସଲା। ବେଲେ ତାପରେ ଇଟା ଅରୁଣ ଦା ଆସିଲେ, ଗାଡ଼ିରେ ଆସୁଥିଲେ ବେଲେ ଅରୁଣ ଦା ସାଙ୍ଗେ ପଲେଇ ଗଲି। ଦେଖ, ଇଟା ଗାଡ଼ି ଭିତରେ ଛୁଆମାନେ ବି ଅଛନ୍, କେତେ ଛୁଆମାନେ ଦେଖ ନ। ଡ୍ରାଇଭର ଆମର ଅରୁଣ ଅଛେ। ये बच्चे लोग हैं। बच्चे लोग ये। हाय कर दो। ହଁ, ଦେଖ, ଇଟା ଯାଉଛୁଁ। ତ ଇଟା ଏବେ ଇହାଦେ ଡ୍ରାଇଭର ମୁଇଁ ହେଇଛେଁ। ବାକି କେତେ ସ୍ପିଡ୍ ଯାଉଛେ ଦେଖ, ସ୍ପିଡ୍, ବହୁତ ସ୍ପିଡ୍ ନଉଛେ। ଇଟା ଡ୍ରାଇଭର ମୁଇଁ, ଅରୁଣକେ ସାଇଡ୍ ନ ଟିକେ ବସ୍ ବୋଲି। ନାଇଁ ଜାନେ, ବାକି ବନେଇ ଚଲଉଛେ। ଦେଖ ନ। ଇଟା ଆମର ଝାଞ୍ଜୁ ହେ। ତ ଇଟା ପଲେଇ ଆଇଲୁ ଫିଲହାଲ, ରୁସୁଡ଼ାକେ ପଲେଇ ଆଇଲୁ। ଇଟା ରୁସୁଡ଼ା, ରୁସୁଡ଼ା ଗାଁ ଭିତରେ ଇଟା। କାଣା କହେମି ବୋଲୁଥିଲି କି ଇଟା ମନ୍ଦିର୍ ଆଇଛୁଁ ହେଲା, ମନ୍ଦିର୍ ଇଟା ଶିବ ମନ୍ଦିର୍, ରୁସୁଡ଼ା ମନ୍ଦିର୍ ଦେଖି ପାରୁଥିବ। ଦେଖ, ଇଟା ମନ୍ଦିର୍ କେନ୍ତା ଅଛେ। କାଏଁକି ଇଟା ସେ ନାନୀ ଘରେ କାଁ ପୂଜାଟେ କରୁଥିଲେ ବେଟା ମୁଇଁ ପଲେଇ ଆସିଲି ନା କହିଥିଲେ ବେଲେ। ଦେଖ ଇଟା। ଦେଖ ମୋର୍ ଭଞ୍ଜା ଉତ୍ପତିଆ, ଦେଖ କେନ୍ତା, ମୋର୍ ଭାଞ୍ଜି ବି ଦେଖ, ଓଇ ଟୁକ। ହଁ। ବହୁତ ହଇଜା, ଇଆଡ଼େ ସିଆଡ଼େ ହେଇଯାଉଛନ୍। କେତେ ସମୟ ହେଇଗଲା। ଏ ଦେଖ, ଯେନ୍ତେ ଚିଙ୍ଗିଲି କିରି। ହଁ, ବହୁତ ଉତ୍ପତିଆ। ଦେଖ, ଏଇଟା ମୋର୍ ଭାଞ୍ଜି ଏ। ତୁମ୍ ପରି ଅଛନ୍ ମନ। ଏଇଟା ପୂଜା ସାମାନ ଦେଖ, ଏଇଟା ପୂଜା ଚାଲିଛେ। ତ ହଜରିଆ ଦେଖ କେନ୍ତା କରୁଛନ୍, ଉତ୍ପତିଆ ଭଞ୍ଜା। ଦେଖ କେନ୍ତା ବଜଉଛନ୍ ଦେଖ। ଦେଖ ଏଇଟା ଚାରିଆଡ଼େ ଦେଖଉଛେଁ, ଦେଖ ଏଇଟା କେନ୍ତା ଅଛେ ଦେଖ ମନ୍ଦିରର ଭିଉ ଦେଖ, ଏଇଟା କେନ୍ତା ଦିଶୁଛେ। ଯିଏ ବି ରୁସୁଡ଼ା ମନ୍ଦିର କେବେ ନିଅ ଆସ, ବୁଲି ପଲେଇ ଆସବ। ଦେଖ, ଏଇଟା ଭୁଜି ଏ, ଭୁଜି ବି ହଉଥିଲା ମନ୍ଦିରରେ। ପୂଜା ସରିଲେ ଖାଇମୁ ଏଇଟା। ତ ମନ୍ଦିର ଦେଖ, ଭୁଜି ବି ଏଇଟା ଦେଖ, ଭୁକେ ବସିଛନ୍ ସବ୍, ଭୋକ୍ କଲାନ ବୋଇଲେ ଲାଗୁଛେ। ଦେଲେ ଖାଇମୁ ବୋଲୁଛନ୍, ବସିଛନ୍ ଏଇଟା। ତ ଏଇଟା ମୋର୍ ଭଞ୍ଜା ଗାଧେଇ ଇହାଦେ। ଗାଧବେ ଆମର କାଁ ପାଏନ୍ ବୋଲସନ୍ କି ଜଲସେଇ କଲାଟା ଯେନ୍, ଜଲସେଇ ପାଏନ୍ ଗାଧବେ। କେନ୍ତା ହଉଛନ୍ ଦେଖ ନା। ଏଠି ଗାଧ ପାଦୁକା ପାଏନ୍ ଏଇଟା ଗାଧୁଛନ୍। କେନ୍ତା ଥରୁଛନ୍ ଦେଖ। କେନ୍ତା କରୁଛନ୍ ଦେଖ ନା। ହଜୁଜିଆ। ବହୁତ, ବହୁତ ଥଣ୍ଡା ଲାଗୁଛେ ବୋଇଲେ ଲାଗୁଛେ। ହଁ, ହାଏ କରୁଛି। ଦେଖ, ଏଇଟା ନାନୀ ଗାଧଉଛେ ଏଟା। ଜଲସେଇ ପାଏନ୍, ପାଦୁକା ପାଏନ୍। ବହୁତ ହଜୁଜିଆ। ବହୁତ ଉତ୍ପତିଆ ଏଇଟା। ଏଇଟା ମୋର୍ ଭାଞ୍ଜିକେ ଗୁଧଉଥିଲୁ ଯେ ନାଇଁ ଗାଧା ବୋଲୁଥିଲେ। ଦେଖି ପାରୁଥିବ। ଜବରଦସ୍ତ ଦୁରା କରି ଗୁଧାଲୁ ଏଇଟା। ମୋର୍ ଭାଞ୍ଜା ଆଉ ଗାଧମି ବୋଇଲେ ହେଟା ଫେରେ ପାଏନ୍ ବାଲ୍ଟି ନ କିନଲୁ। ଦେଖ, ଏଇଟା ମନ୍ଦିର ଏ, ଭିତର ଶିବ ମହାପ୍ରଭୁ, ଏଇଟା ମହାଦେବ ବାବା, ଏଇଟା ଭୀମ ଦା, ପୂଜାରୀ ମେନ୍ ଭୀମ ଦା। ଏଇଟା ଗୋଟେ ମନ୍ଦିର ଏଇଟା। ଆର୍ ମୋର୍ ଭଞ୍ଜାର ବଡି ଦେଖଲ, ସିକ୍ସ ପ୍ୟାକ୍ ହେଇଯାଉଛ। ଏଇଟା ପୂଜା ଲାଷ୍ଟ ଆମର ହୋମ କରୁଛନ୍। ଦେଖିପାରୁଥିବ। ଜୁଏଟା କାଣା କି, ଜୁଏଟା ତାକର ଆଡ଼କେ ହିଁ ବେଶୀ ଯାଉଥିଲା। ଦେଖିପାରୁଥିବ। ତ ଏଇଟା ପୂଜା ସରଲା, ବାକି ଖାଇବାର ଟାଇମ୍ ହେଇଗଲାନ ଏଇଟା। ଦେଖ କେନ୍ତା ଖାଉଛନ୍ ଯେ ଏଇଟା। ହାଇଟ୍ ହେଇ ବସ। ଏଇଟା ଆମର MLA। ହାଏ ଫ୍ରେଣ୍ଡସ୍, ଏଇଟା ତ ଇହାଦେ ପହଞ୍ଚୁଛେଁ, ବାକି ବହୁତ ଲେଟ୍ ହେଇଗଲା ଆଜି। କାଣା କି ଏତେ ପୂଜା ଏତେ ବେଲ୍ ହେସି ଯେ ନାଇଁ କହନ, ପୁରା ବହୁତ ଟାଇମ୍ ଲାଗଲା। ବୋଲେ ଇହାଦେ ପହଞ୍ଚୁଛେଁ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍ ସବସ୍କ୍ରାଇବ୍ କରବ। ଆଉ ଯଦି ମୋର୍ ଭିଡ଼ିଓକେ ଯେ ନୂଆ ଆସିଥିବ, ତ ସବସ୍କ୍ରାଇବ୍ଟେ କରିଦେବ, ଆର୍ ବେଲ୍ ଆଇକନ୍ ବଜେଇଦେବ ଯେ ଡେଲି ଭିଡ଼ିଓ ନୋଟିଫିକେସନ୍ ପାଇପାରବ। ତ ଏଇ ଭିଡ଼ିଓରେ ବେଶୀ କହେବାର୍ କେ ନା ଚାହେଁବାର୍ କି, ଇ ଭିଡ଼ିଓରେ ଇନ ହିଁ ଏଣ୍ଡ କର୍ମା ଆଜି। ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ପଡ଼ମା। ତ ବାଏ ଫ୍ରେଣ୍ଡସ୍।